ଗୁଡ୍ ମର୍ଣ୍ଣିଂ ଏଭ୍ରିୱାନ୍। ଆଜି ଆମେ ଆମର୍ ବଗିଚାରୁ କାଁ କାଣା ଆନ୍ମା ଯେ ଚାଲୁନ୍ ଦେଖମା। ପହେଲା ଯାଉଁ, ଗୁଟେ ସାଇଡ୍‌ରେ ଆକ୍ଚୁଆଲି ଯେନ୍ ଛୋଟ୍ କର୍ଲା ହେସି ନା, ସେଟା ବହୁତ ସାରା ହେଇଛେ। ସେଟା ଲଗା ନାଇଁ ହେଇ, ଅଟୋମେଟିକ୍ ହେଇଥିଲା। ତାର୍ ଫୁଲ୍ ବି ବହୁତ ସୁନ୍ଦର, ଦେଖୁନ୍ କେତେ ସାରା ହେଇଛେ। ତୁଲି ନେମା ଟିକେ ଟିକେ। କାଲି ତୁଲାଟା ବି ଅଛେ ବହୁତ ସାରା, ତ ଟିକେ କମ୍ ତୁଲମା ଆଜି। କାର୍ କାର୍ ଘରେ ଏନ୍ତା କର୍ଲା ଗଛ୍ ମାନେ ଅଟୋମେଟିକ୍ ହେସି, କମେଣ୍ଟ କରବେ। ଆଉ କାଁ କାଣା ବାହାରବା ଯେ ଚାଲୁନ୍ ନେମା। କର୍ଲା ଭଜା କଲେ ବି ଭଲ୍ ଲାଗ୍ସି, ଯାହା କଲେ ବି ଭଲ୍ ହିଁ ତ ଲାଗ୍ସି। ହଂସ ମାନେ ଅଛନ୍, ବତକ୍, ବତକ୍ କହେସନ୍ ଏଟାକେ। ଏମାନେ ଯାଇଗଲେ ସାଙ୍ଗେ ହିଁ ଯାଏସନ୍। ଏତେ ଯିମା ଭେଣ୍ଡି ଆଡ଼େ। ଆକ୍ଚୁଆଲି ଆମର୍ ସମାନ ଜାଗା ନାଇଁନ, ତ ଟେଢ଼ା ମେଢ଼ା ଜାଗା ଅଛି, ଲଗା ହେଇଛେ। ଭେଣ୍ଡି ଗଛ ଆଡ଼େ ଯାଉଁ, ଅଛି ଯଦି ନେଇଯିମା ଭେଣ୍ଡି। ଅଛି। ଏଟା ଆକ୍ଚୁଆଲି ହାତେ ତୁଲଲେ ତାର୍ ଯେନ୍ କଣ୍ଟା କଣ୍ଟା ଏନ୍ତା ଥିସି ନା, ଲାଗ୍ସି ହାତରେ। ତ ଚକୁଟା ଆନିଥିସୁଁ, ଚକୁରେ ବି କାଟି ନେଲେ ହେସି। ହେଇଛି ବହୁତ ସାରା। ଆମେ କମ୍ କମ୍ ଜାଗାରେ ଟିକେ ଟିକେ ଏକା ଲଗାସୁଁ, ଜାଗା ବେଶୀ ନାଇଁନ ଯେହେତୁ, ଏନ୍ତା ଘରେ ଘରେ ଖାଇବାର୍ ଲାଗି। ସବୁ ଫୁଲ୍ ସୁନ୍ଦର, ଯେନ୍ ଗଛର ଫୁଲ୍ ଦେଖିଲେ ବି ସୁନ୍ଦର ଏକା ଲାଗ୍ସି। ହେଇଗଲା ଛିଲା। ଗୁଟେ ଗୁଟେ ନା ବହୁତ ଟାନ୍ ଲାଗ୍ସି, ଛିଡ଼େ ଏକା ନାଇଁ। ଥାଉ ଏତେ, ଆଉ ଦିନେ ଦେଖମା ଫେର୍। ଅଧା ରହିଯାଇଛେ ବହୁତ ବଡ଼ ବଡ଼ ହେଇକରି। ଏଟା ବିହନ ହେବା। ଫେର୍ ଲଗାମା ନେକ୍ସଟ ଫେଜ୍‌ରେ। ହେଲା, ଫିର୍ ବି ବହୁତ ସାରା ବାହାରିଗଲା। ଚାଲ ଯିମା ଏବେ। ମୁଙ୍ଗା ଶାଗ୍ ଟିକେ ତୁଲି। କଅଁଲିଛେ ମୁଙ୍ଗା ଶାଗ୍। ବେଶୀ ବଡ଼ ବଡ଼ଟା ନାଇଁ ହେଲେ ତ ଭଲ୍ ଲାଗେ ନାଇଁ, ହେଥିର୍ ଲାଗି ଯେନ୍ଟା କଅଁଲି କଅଁଲି ଥିସି ନା, ବାଛି ବାଛି ନେଇଯିବାର୍ କଥା। ଗାଁର ଜୀବନ ହେଥିର୍ ଲାଗି ବି ଭଲ୍ ଲାଗ୍ସି, ସକାଲୁ ବହୁତ କିଛି ମିଲି ବି ଯାଏସି ଘରେ ଘରେ ଏକା। ତୁଲି ନେମା। ତାର୍ ଚଢ଼େଇ ମାନଙ୍କର୍ ସାଉଣ୍ଡ ବି ଶୁଣୁଥିବେ, ଭଲ୍ ଲାଗ୍ସି। ଆବାଜ୍ ଆଉଛେ। କଅଁଲିଛେ ବହୁତ ସାରା। ଛନ୍ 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 ହଉଛେ ଶାଗ୍ ମାନେ। ଚାଲ, ଯିମା। ମୁଙ୍ଗା ଶାଗ୍ କେନ୍ତା ବଛା ଯାଏସି ତ ସଭେ ଜାନିଛନ୍। ବାଛି ବୁଛା ଦେମା। ଆଜି ଲଞ୍ଚରେ ଦେଖୁନ୍ କାଣା କାଣା ବନା ହେଇଥିଲା ଯେ, ସେଇ ମୁଙ୍ଗା ଶାଗ୍ ରାନ୍ଧିଥିନୁ, ଦାଏଲ୍, କର୍ଲା ଭଜା, ଆଉ ଯେନ୍ ଛୋଟ୍ ଛୋଟ୍ କର୍ଲାକେ ବି ପୁରା ଭଜା ହେଇଥିଲା,